ଶ୍ରମିକ ସଂଗଠନ ତରଫରୁ ବନ୍ଦର ଡାକରା ଦିଆଯାଇଛେ। ଆପଣ ଦେଖିପାରୁଥିବେ, ଯେନ୍ ଆନ୍ଦୋଳନକାରୀମାନେ ଅଛନ୍, ସେମାନେ ପିକେଟିଂ କରୁଛନ୍। ତ ଆଜି ଇନ ଯେନ୍ ଟାଉନ ଗାର୍ଲ ହାଇସ୍କୁଲ ରହିଛେ, ସେନ ଷ୍ଟାଫ୍ ମାନେ କିଛି ଥିବାର ଖବର ପାଇକରି ଇନ ସବୁ ପହଞ୍ଚିଥିଲେ ଆନ୍ଦୋଳନକାରୀ, ପିକେଟିଂ କରୁଛନ୍। ଆପଣ ଦେଖିପାରୁଥିବେ, ଏଇଟା ଆଲୋଚନା କରୁଛନ୍, ଟିଚରମାନଙ୍କର ସାଙ୍ଗେ କଥାବାର୍ତ୍ତା ବି ହଉଛନ୍। ପୋଲିସ କର୍ମଚାରୀ ବି ଇନ ଉପସ୍ଥିତ ଅଛନ୍ ଆଜି। ମ୍ୟାଡ଼ାମ, କାଣା ଆଜି ଥିଲା? ମିଟିଂ ଫିଟିଂ ଥିଲା କାଣା? ମେଟ୍ରିକ ବୋର୍ଡ ପରୀକ୍ଷାର ଆମରଟା ନୋଡାଲ ସେଣ୍ଟର ହେଇଛେ, କୋଶ୍ଚିନ୍ ଆସି ସାଇଲାନ। ମାନେ ଆମକୁ ସେ ପୁଲିସ ବି ଜଗବେ ଆଉ ଆମର ଷ୍ଟାଫ୍ ବି ସିଫ୍ଟ ଅନୁସାରେ ଇନେ ଜଗବାକେ ପଡ଼ବା। ହେଥିଲାଗି ଆମେ ପୁରା ଖାଲି କରି ନାଇଁ ପାରୁ। ବାକି ଷ୍ଟାଫ୍ ପଳାବେ, ଯାର ଡ୍ୟୁଟି ଅଛେ ସେମାନେ ରହିବେ। ତାପରେ ନାଇଁ, ସମସ୍ତଙ୍କୁ ଡାକିଥିଲେ, ଆଜି ଷ୍ଟାଫ୍ ମାନେ ସମସ୍ତେ ଆଇଛନ୍। ନାଇଁ ସାର୍, ଆମକୁ ଯଦି ଗଭର୍ଣ୍ଣମେଣ୍ଟ ଅର୍ଡର ହେଇଥିତା ଯେ ଛୁଟି କର ବୋଲି, ଆମେ ଛୁଟି କରିଦେଇଥିତୁ। ଆମକୁ ଗଭର୍ଣ୍ଣମେଣ୍ଟରୁ କିଛି ହେନ୍ତା ଇନଷ୍ଟ୍ରକ୍ସନ ନାଇଁ ଆସି ଛୁଟି କରବାର ଲାଗି। ଦେଖୁନ୍, ଗଭର୍ଣ୍ଣମେଣ୍ଟରୁ କିଛି ଇନଷ୍ଟ୍ରକ୍ସନ ନି ଆସି ଛୁଟି କରବାର ଲାଗି, ହେଲେ ଆନ୍ଦୋଳନକାରୀ ମାନେ ଆଇଛନ୍, ପିକେଟିଂ କରୁଛନ୍, ଗାଡ଼ି ମଟର ସବୁ ବନ୍ଦ ଅଛେ। ଇମାନେ ଆସିକରି ହଇରାଣ ହଉଛନ୍, ଇହାଦେ ଟିଚର ମାନେ ବି ହଇରାଣ ତ ହଉଥିବେ, ଆପଣ ମାନେ ବି ଦେଖୁଥିବେ ଷ୍ଟ୍ରାଇକ୍ ଚାଲିଛେ। ନାଇଁ, ହଇରାଣ ହେଲେ ବି ତ ଆମେ ଗଭର୍ଣ୍ଣମେଣ୍ଟ ଏମ୍ପ୍ଲୟି ଯେହେତୁ ଆସ୍ମୁ ନିହାତି ଆମର ଡ୍ୟୁଟି କରବାର ଲାଗି। ତାପରେ କୋଶ୍ଚିନ୍ ଆସଲାନ ମାନେ ଆମେ ଏଇଟା ରହିମୁ। ତ ଦେଖୁନ୍, ଆନ୍ଦୋଳନକାରୀମାନଙ୍କର ସାଙ୍ଗେ ଆଲୋଚନା କର୍ମା, କାଣା କହେବେ? ଗଭର୍ଣ୍ଣମେଣ୍ଟ ଇନଷ୍ଟ୍ରକ୍ସନ ଅଛେ, ସେମାନେ ବାଧ୍ୟ ହେଇଛନ୍, କିନ୍ତୁ ଆପଣମାନେ ଆଜି ବନ୍ଦ କରୁଛନ୍ ଆସିକରି। ଦେଖୁନ୍, ସର୍ବଭାରତୀୟ 30 କୋଟି ଜନତା ଆଜି ଜେନେରାଲ ଷ୍ଟ୍ରାଇକ୍ କରିଛନ୍। ଗଭର୍ଣ୍ଣମେଣ୍ଟର କାନେ ଅଛେ ଯେ ଆଜି ଗୁଟେ ଜେନେରାଲ ଷ୍ଟ୍ରାଇକ୍ ହେ, ତାର ସତ୍ତ୍ୱେ ବି ଯଦି ମାନକେ ଡ୍ୟୁଟି କରବାର୍ ଲାଗି ଯଦି ଯ ବୋଲିକିରି କହୁଛେ, ପଠଉଛେ ଗଭର୍ଣ୍ଣମେଣ୍ଟ, ତ ଇତାନୁ ଦୁର୍ଭାଗ୍ୟ ଜିନିଷ ଆଉ କିଛି ନାଇଁ ସେ। ଆମେ ତାଙ୍କୁ ସମସ୍ତଙ୍କୁ ରିକ୍ୱେଷ୍ଟ କରୁଛୁଁ ଯେ ସେମାନେ କେନ୍ତା କିନା ତାର୍ ମାନେ ଇନୁ ବାହାରବେ। ଯେନ୍ କିନ୍ତୁ ଯେହେତୁ ନୋଡାଲ ସେଣ୍ଟର ଅଛେ, କିଛି ଯେହେତୁ ଅଛେ, ତ ଡେଫିନେଟଲି ତାଙ୍କୁ ଜଣେ ଦୁଇ ଜଣ ଯାହା ବି ତାଙ୍କୁ ରହବାର୍ ପଡ଼ବା, କିନ୍ତୁ ବାକି ଲୋକ୍ ଯେତେ ବି ଅଛନ୍ ସମସ୍ତେ ବାହାରକେ ଯିବେ ଆଉ ସପୋର୍ଟ କରବେ। ଇଟା ହିଁ ଦୁର୍ଭାଗ୍ୟର କଥା ଯେ ନୋଡାଲ ସେଣ୍ଟରରେ ଜଣେ ଦୁଇ ଜଣ ରହେଲା ଅପେକ୍ଷା ସମସ୍ତଙ୍କୁ ଡାକିକରି ଇଠାନ ତାର୍ ମାନେ ଗଭର୍ଣ୍ଣମେଣ୍ଟ ଜତାବାର୍ ଲାଗି ଚାହୁଁଛେ ଆମେ ଇଏ ଷ୍ଟ୍ରାଇକ୍କେ ସପୋର୍ଟ ନାଇଁ କରବାର୍ ବୋଲିକିରି। ଇନୁ ଇଟା ଜଣା କାଣା କରବେ ଇହାଦେ ଆପଣ ମାନେ, ଯେହେତୁ ସେମାନେ ତ ଅଛନ୍ ଷ୍ଟାଫ୍? ଆମେ ଆସିଛୁଁ, ଯେହେତୁ ଷ୍ଟାଫ୍ ମାନେ ଅଛନ୍ ବୋଲେ ନିହାତି ଭାବେ ଆମେ ଷ୍ଟାଫ୍ ମାନକେ ବାହାରକେ କରମୁ, ଆଉ ଯେହେତୁ ଇଠାନ ନୋଡାଲ ସେଣ୍ଟର ଅଛେ ବୋଲେ ଜଣେ ଦୁଇ ଜଣ ରହିକରି ବାକି ସମସ୍ତେ ବାହାରି ଯିବେ। ଦେଖୁନ୍, ମେଟ୍ରିକ ପରୀକ୍ଷା ଲାଗି ନୋଡାଲ ସେଣ୍ଟର ହେଇଛେ, କିଛି କର୍ମଚାରୀ ରହିବାର କଥା, ହେଲେ ଆଜି ଯେହେତୁ ସବୁ କର୍ମଚାରୀକେ ଡକା ହେଇଛେ, ହେଥିର୍ ଲାଗି ବୋଲିକି ଆନ୍ଦୋଳନକାରୀ ମାନେ ଆସିଛନ୍, ସେମାନଙ୍କୁ ବୁଝାସୁଝା କରୁଛନ୍। ତ ଇହାଦେ ଯେହେତୁ ଧର୍ମଘଟ ଚାଲିଛେ, ଗାଡ଼ି ମଟର ବନ୍ଦ ଅଛେ, ବିଭିନ୍ନ ଜାଗାରେ ଆନ୍ଦୋଳନକାରୀ ପିକେଟିଂ କରୁଛନ୍, ସେ ଜାଗାରେ ଯଦି ଡକା ଯାଉଛେ ଗଭର୍ଣ୍ଣମେଣ୍ଟ ଷ୍ଟାଫ୍ ମାନଙ୍କୁ, ସେମାନେ ଆସିକରି ହଇରାଣ ହରକତ ହଉଛନ୍। ବଲାଙ୍ଗୀରନୁ କ୍ୟାମେରା ପର୍ସନ ପ୍ରତାପଙ୍କର ସାଙ୍ଗେ ଘଟେଶ୍ୱର ମିଶ୍ର, ଓଟିଭି, ଫି ଦିନ।